Hello everyone, welcome back to my YouTube channel. ମୋର୍ ଆଶା ଆପଣମାନେ ସମସ୍ତେ ଭଲ୍ ଥିବେ, ଆମେମାନେ ବି ଭଲ୍ ଅଛୁଁ। ଯେନ୍ମାନେ କି ମୋର୍ ଭିଡିଓ ନୂଆ କରି ଦେଖୁଛନ୍, ସବସ୍କ୍ରାଇବ୍ ଗୁଟେ ନିଶ୍ଚୟ କରବେ। ତ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ହିଁ ନା ଭୁଲବେ। ତ ଏବେ ହେଇଥିଲାନ ସନ୍ଧ୍ୟା ଟାଇମ୍ ଆଉ ଲୁସି ଆସିଛେ ଘରକେ, ତ ଆମେ ବାହାରି ଯାଇଥିଲୁ ଟିକେ ରେଡି ହେଇକିନା ମାର୍କେଟ ଆଡେ ଯିବାର୍ ଲାଗି। ତ ବାବୁ ଇନ ଥିଲା ଆଉ କହୁଥିଲା କି ମୁଇଁ ଯିମି, ମୁଇଁ ଯିମି ବୋଲିକରି। ମୁଇଁ ତାକେ କହୁଥିଲି ନାଇଁ ନାଇଁ ବୋଲିକି, ଆଉ ସେ ନାଇଁ ବି ଯାଏ, ଆଉ ତାଙ୍କେ ଆଣ୍ଟି ଘରେ ଛାଡ଼ି ଦେଇକିରି ତା ଆଣ୍ଟି ଘରେ ସେ ଥିବା, ଆମେ ଯିମୁ। ତ ଇନୁ ତାର୍ ପାଖେ ସାମ୍ନାକେ କ୍ୟାମେରା ନେଲେ ସେ କେନ୍ତା ଲାଜେ ହେସି ଯେ ଦେଖୁନ୍, ବହୁତ ଲାଜେ ହେସି ଭିଡିଓରେ ଆସବାର୍ ଲାଗି। ଇଚ୍ଛା ଥିସି, ବାକି ସେ ଲାଜେ ହେସି। ତ ଆମେ ବାହାରି ଗଲୁ ଏଟା, ଆଜ୍ଞା, ମୁଇଁ ଆଉ ଲୁସି, ଆଉ ଲୁସିର ମାନେ ପାସପୋର୍ଟ ସାଇଜ୍ ଫଟୋ ଉଠାବାର ଅଛି। ତ ଆମେ ପହଞ୍ଚି ଗଲୁ ଏବେ ଷ୍ଟୁଡିଓ। ଆଉ ଇନୁ ନା ମୁଇଁ ବହୁତ ବଢ଼ିଆ ଜିନିଷଟେ ଦେଖିଲି, ଯେନ୍ଟା କି ମୁଇଁ ବହୁତ ଦିନୁ ଖୋଜୁଥିଲି। ଇନୁ ନା କପ୍‌ରେ ଫଟୋ ମାନେ ଯେନ୍ ହେସି, ସେଇଟା ଅଛି। ଆଉ କପ୍‌ରେ, ବଟଲ୍‌ରେ, ଫୋନ୍ କଭର୍‌ରେ, ମାନେ ମୁଇଁ ବହୁତ ଦିନୁ ଖୋଜୁଥିଲି ଇ ଦୁକାନଟା, ମତେ ମିଲଲା ବେଲେ ମୁଇଁ ଭାବଲି ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରିଦେସି, ଆପଣମାନଙ୍କୁ କାହାକେ ଯଦି ଦରକାର ଥିବା ବେଲେ ଫୁଲ୍ ଭିଡିଓ ଦେଖିକିନା ଆସବେ ବୋଲିକି। ଆଉ ପିଲୋରେ ବି ହଉଛେ, ସାର୍ଟରେ ବି ହଉଛେ, ବହୁତ ବଢ଼ିଆ ଲାଗଲା। ମୁଇଁ ତାଙ୍କୁ ପ୍ରାଇସ୍ ପଚରାଲି କେତେ ଯେ, କପ୍ ଜାନିକିନା ଅଛେ, ଆର୍ ଷ୍ଟାର୍ଟିଂରୁ କପ୍‌ରଟା 250 ଅଛେ, ଆଉ ବୋଟଲରେ ଯଦି ଲଗାବେ ବେଲେ 300, 350 ବୋଟଲ ବି, ଠିକଟା ଜାନିକିରି କହେଲେ। ମାନେ ଗୁଟେ ଗୁଟେ ବୋଟଲ ହାଲକା ଅଛେ, ଗୁଟେ ଗୁଟେ ଷ୍ଟ୍ରଙ୍ଗ ଅଛେ, ତ ହେଥିର୍ ଲାଗି ସେ କହେଲେ କି ବୋଟଲ ଠିକ୍ ଦେଖିକିନା ପ୍ରାଇସ୍ ତାର୍ କହେମି ବୋଲିକିନା କହେଲେ। ତ ହଁ କହେଲି, ମତେ ଦେଖିକିରି ଭଲ୍ ଲାଗଲା ଯେ ପିଲୋ ମାନଙ୍କୁ ବି ଦିଆ ହଉଛେ, ମାନେ ଗିଫ୍ଟ ଦେବାର୍ ଲାଗି ନା ବହୁତ ବଢ଼ିଆ ହେଇଛେ। ଆଉ ଦୁକାନଟା ଦେଖିକି ମତେ ଖୁସ୍ ଲାଗଲା ବେଲେ ଆପଣମାନଙ୍କ ସାଙ୍ଗେ ଟିକେ ସେୟାର କରିଦେଲି। ଯଦି ଭଲ୍ ଲାଗବା ଲାଇକ୍ ଟେ ତ ସିଓର କରବେ। ତ ଇନୁ ଇଟା ଆମେ ଦେଖଲୁ, ଆଉ ତାର୍ ଲୁସିର ଫଟୋ ହେବାର୍ ଥିଲା, ସେ ଉପରେ ଯାଇକିରି ତାର୍ ଫଟୋ ଉଠାଲା, ଆରୁ ମୁଇଁ ଇଆଡ଼େ ଏଇଟା ଦେଖୁଥିଲି। ଆଉ ଯେନ୍ଟା ଖୋଜୁଥିବେ ମିଲିଯିବା ନା, ବହୁତ ଖୁସ୍ ଲାଗ୍ସି। ତ ମତେ ଆଜି ହେନ୍ତା ବହୁତ ଖୁସ୍ ଲାଗଲା। ମୁଇଁ ବହୁତ ଜଣକୁ ପଚରେଇଥିଲି, କିଏ ମତେ କହୁଥିଲେ ଇନୁ ସେନୁ ବୋଲିକିନା, ବାକି ମୁଇଁ ଆଜି ଆସିକିନା ବି ଏକଲା କରିପାରମି। ତ ଇନୁ ଏଇଟା ଫଟୋ ଫୁଟା ଉଠେଇ ସାରଲୁ, ଆଉ ବାବୁର ଆଜି କ୍ରାଫ୍ଟ ବୁକ୍ ନେବାର ଥିଲା, ତ ଆମେ ଏଇଟା ପହଞ୍ଚି ଗଲୁ ବୁକ୍ ଦୁକାନକେ, ଆଉ ଇନୁ ତାର୍ କ୍ରାଫ୍ଟ ବୁକ୍ ନେମୁ। ତ ଇନୁ ଏଇଟା ଥିଲେ ଦୁଇ ତିନି ଜଣ, ଆଉ ତାଙ୍କର ସାଙ୍ଗେ ଡିସ୍କସ୍ ଚାଲୁଥିଲା କି ଛବିଲ ବର୍ଣ୍ଣବୋଧ ଆରୁ ସଚିତ୍ର ବର୍ଣ୍ଣବୋଧ ବହି ଉପରେ। ତ ଛବିଲ ବର୍ଣ୍ଣବୋଧ ଯେନ୍ଟା କି ଆମେ ମାନେ ଛୋଟ ଦିନେ ପଢିଛୁଁ, ଆଉ ସଚିତ୍ର ବର୍ଣ୍ଣବୋଧ ଇହାଦେ ଆସୁଛେ। ତ ତାଙ୍କୁ ଦରକାର ଥିଲା ଛବିଲ ବର୍ଣ୍ଣବୋଧ, ଆମର୍ ପୁରୁଣା ବୁକ୍‌ଟା। ତ ଇନୁ ଇଟା ଇ ଦୁଇ ଭାଇ ତାଙ୍କୁ କାଣା କହୁଥିଲେ, ଆଉ ସେମାନେ ବି ପେଚର ପେଚର ହଉଥିଲେ। ତ ମୁଇଁ ତାଙ୍କୁ ମୋର୍ ବୁକ୍ ନେବାର୍ ଲାଗି ଦିଅ ଜଲ୍ଦି ବୋଲିକିନା କହୁଥିଲି, ଆଉ ସେମାନେ ଫାଇନାଲି ଇଟା ଛବିଲ ବର୍ଣ୍ଣବୋଧ ତାଙ୍କୁ ମିଲିଗଲା, ଆଉ ସେମାନେ ନେଇକିରି ବି ଗଲେ। ସେ ଭାଇଟା ନା ଯେନ୍ ଦୋକାନରେ ଅଛନ୍, ସେ ସଚିତ୍ର ବର୍ଣ୍ଣବୋଧ ଖାଲି ଦଉଥିଲେ। ତ ଆମକୁ ପୁରୁଣାଟା ଦରକାର ଅଛି, ପୁରୁଣାଟା ଦିଅ ବୋଲି, ପୁରୁଣା ବୁକ୍‌ଟା ଭଲ୍ ଲାଗ୍ସି। ତ ମତେ ଇନୁ ଇଟା ଦେଇଦେଲେ ବାବୁର୍ ଲାଗି କ୍ରାଫ୍ଟ ବୁକ୍, ଆଉ ମୁଇଁ ନେଇଗଲି କ୍ରାଫ୍ଟ ବୁକ୍ ସାଙ୍ଗେ ଆଉ କିଛି ମତେ ଦରକାର ଥିଲା, ତ ସେଟା ବି ନେଇକିନା ଆସ୍ଲି। ଆଉ ଇନ୍‌କି ଇଟା ଆମେ ପହଞ୍ଚିଲୁ ଚାଟ୍ ଖାଇବାର୍ ଲାଗି। ତ ସେଇ ସାମ୍ନା ଦୋକାନଟା ଦେଖି ପାରୁଥିବେ ବନ୍ଦ ଥିଲା, ତ ଇନ୍‌କେ ଆସ୍ଲୁ। ତ ଇନୁ ପୁରା ବିଲକୁଲ ଚାଟ୍‌ର ଟେଷ୍ଟ ଭଲ୍ ନାଇଁ ଥାଇ। ଆଉ କାଁ ହେଲା ଯେ କି ଆଜି ଯେହେତୁ ଗୁରୁବାର ଥିଲା, ବାକି ଜିନିଷ୍ ଖାଇ ନା ହୁଏ ନା, ଆଇଁଷ ପଡ଼ିଥିସି ଚାଉମିନ ମଞ୍ଚୁରିଆନରେ, ତ ହେଥିର୍ଲାଗି ଖାଲି ଚାଟ୍ ଖାଇଦେମା ବୋଲି ଭାବଲୁ ଯେ ଚାଟ୍‌ର ଟେଷ୍ଟଟା ବିଲକୁଲ ନାଇଁ ଥାଇ। ନୁନ୍ ଟିକେ ବେଶୀ ପକେଇ ଦେଇଥିଲେ, ଖଟା ମିଠା ପୁରା କିଛି ବି ନାଇଁ ଥାଇ, ବିଲକୁଲ ଭଲ୍ ନାଇଁ ଲାଗଲା। ତ ଫିର୍ ବି ଖାଇଦେଲୁ, ଖାଇକିନା ପଲେଇ ଆସ୍ଲୁ। ଆଉ ଆସିକିନା ନା ଫେର୍ ରାସ୍ତାରେ, ମାନେ ଯେନ୍ ନା ବସେଇଥିସନ୍ କେଁ, ହେନୁ ଏଟା ମତେ ଦେଖବାର୍ ଲାଗି ମିଲଲା କେତେଟା ସାମାନ। ତ ଆମେ ମାନେ କାଣା ଗୁଟେ ସାମାନ ମୁଇଁ ଭାବିଥିସି ଆନିକିରି ଆସ୍ମି, ହେଲେ ସେ ରାସ୍ତାରେ କେତେଟା ଜିନିଷ୍ ବି ଧରିକିରି ମାର୍କେଟରୁ ଆସ୍ମି ଯେ ବେଗ୍ ଫୁଲ୍ ହେଇଯିବା। ଆଉ ସବୁଦିନ ହେନ୍ତା ହେସି, ମୁଇଁ ଗୁଟେ ସାମାନ ନେଇକିନା ଆସ୍ମି ବୋଲି ଭାବିଥିମି, ଆଉ ଚାରିଟା ସାମାନ ଧରିକିରି ଆସ୍ମି। ତ ଏଇଟା ଦେଖିପାରୁଥିବେ ଇନୁ ଭାଇ ରଖିଥିଲେ ବେଲେ ଇନୁ ଦେଖିଲି ଯେନ୍ଟା ମତେ ପସନ୍ଦ ଲାଗଲା ନା, ମୁଇଁ ପର୍ସରେ ପଇସା ଅଛି ବୋଲି ଭାବୁଛେଁ, ଦେଖଲା ବେଲେ ମୋର୍ ପର୍ସରେ ପଇସା କମ୍ ଥିଲା। ତ ଦେଖିକିନା ଆସ୍ଲି, ଆଉ ଆର ଦିନ ଫେର୍ ଗଲି, ଆଉ ଯେନ୍ଟା ମୋର୍ ଦରକାର ଥିଲା ମୁଇଁ ନେଇକିନା ଆସ୍ଲି। ବହୁତ ଭଲ୍ ଭଲ୍ ଜିନିଷ୍ ରଖିଥିଲେ, ଆଉ ଠିକ୍ ବି ସେ ତାର୍ ପ୍ରାଇସ୍ ଥିଲା, ଭଲ୍ ଲାଗଲା ଦେଖିକିନା। ଆଉ ଫିର୍ ମୁଇଁ ଆଜି ତ ଦେଖିକିନା ଇନୁ ଗଲି, ଆପଣମାନଙ୍କର ସାଙ୍ଗେ ସେୟାର କରିଦେଲି, ଆଉ ଫିର୍ ଆର ଦିନ ଗଲି ନାନୀ ସାଙ୍ଗେ, ଆଉ ନେଇକିନା ବି ପଲେଇ ଆସ୍ଲି ନା ଘରକେ। ତ ଇନୁ ଗୁଟେ ମୁଇଁ ଛାନ୍ଲି, ଦେଖିଲି ନା, ଏଇଟା ଦେଖିପାରୁଥିବେ, ଏଇଟା ମତେ ବହୁତ ଭଲ୍ ଲାଗଲା। ମାନେ ଦୁକାନର ପ୍ରାଇସ୍‌ରୁ ଇନୁ ଠିକ୍ ଅଛି, ଆଉ ମାନେ ସେଟା ଷ୍ଟ୍ରଙ୍ଗ ବି ଅଛି, ତ ଭଲ୍ ଲାଗଲା। ଛୋଟିଆ ବ୍ଲଗ୍‌ଟେ ଆଜି ଦେଇଛେ ଆପଣମାନଙ୍କୁ, ଯଦି ଭଲ୍ ଲାଗିଥିବା ନା ଲାଇକ୍ ଟେ ସିଓର କରବେ। ତ ଇନୁ ମତେ ଆଜି ଥଣ୍ଡା ହେଇଥିଲା, ଟିକେ ଭଲ୍ ନାଇଁ ଲାଗୁଥାଇ, ତ ମୁଇଁ ଆଜ୍ଞାକୁ କହିଲି ମତେ ଟିକେ ତରକାରୀ ବନେଇ ଲାଗ, ତ ସେ ବନଉଥିଲେ ପନିର ଭର୍ତ୍ତା। ଆଉ ମୁଇଁ ବନେଇଦେଲି ରୁଟି। ତ ତାଙ୍କର୍ ସଲା ସାଲି ଆସିଛନ୍ ବେଲେ ସେ ଟିକେ ନାଇଁ ବନାବେ କେଁ। ଆଉ ଏଇଟା ବନେଇଦେଲେ ମତେ ପନିର ଭର୍ତ୍ତା, ଆରୁ ମୁଇଁ ବନାଲି ରୁଟି। ତ ଆଜିର ବ୍ଲଗ୍‌ଟା ମୁଇଁ ଇନ ଏଣ୍ଡ କରୁଛେଁ, ଆଉ ଗୁଟେ ନେକ୍ସଟ ଭିଡିଓରେ ଫିର୍ ଭେଟ୍ ପଡ଼ମା।